ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଓମ୍ ସାଇରାମ। ଆପଣମାନେ ଦେଖିଥିବେ, ଥମ୍ବନେଲ୍ ଦେଖି ତ ଜାନିଥିବେ ନ। ତ ଦିଦି ଘରେ କିଶୋରୀ ନର୍ସିଂ ହୋମ୍ ନୁ ଭର୍ତ୍ତି ହେଇଛନ୍ ବୋଲି ମୁଇଁ ଜାନଲି। ଆମେ ଯାଇଥିଲୁ ଆକ୍ଚୁଆଲି ପୁସ୍ତକ ମେଲା, ହେତେ ଦିନ ମୁଇଁ ଭିଡ଼ିଓ ଦେଇ ଦେଇଥିନ। କାଁ କରି ବେଲେ ଦିଦି ତାକର୍ ଗୁଟେ ଔଷଧ ଆନନ୍‌ର ଦିନେ, ତାମାନେ ଭିଡ଼ିଓ ନାଇଁ ଦେଇଥିବେ ନ, ମୁଇଁ କେ ଦେଇଦେମି। ତ ହେଲେ ବୋଲି ମୁଇଁ ଭିଡ଼ିଓ ନାଇଁ ଦେଇ, ଆଉ ମୁଇଁ କିନି ତାମାନେ ଭିଡ଼ିଓ ଦେଇ ସାରିଲେ କି ମୁଇଁ ଭିଡ଼ିଓ ଦଉଛେଁ। ଆପଣମାନେ ଦେଖିଥିବେ, ମୁଇଁ ଆଗରୁ ବି ଦିଦିଙ୍କର୍ କିଛିଟା ଜିନିଷ୍ ଦେଇଥିଲି। ମୁଇଁ ଆଗରୁ ଭିଡ଼ିଓ କରିଥିଲି ଯେ, ଆଉ ତାପରେ ଯାଇକିରି ମୁଇଁ ପଛେ ଯାଇକି ଯେ ସରିଆର ଆନ୍ ବୋଲିକରି, ଆଉ ତାକର୍ ଭିଡ଼ିଓ ମୁଇଁ ହେତେବେଲେ ଯାଇକିରି ଫାର୍ଷ୍ଟରେ ଦେଖିଛେଁ। ବହୁତ ଲୋକ୍ ଦେଖିସିଥିଲେ ନ ଦିଦି ଘର। ଆଉ କିନି ମୁଇଁ ସେତେବେଲେ ସମ୍ବଲପୁରୀ ବ୍ଲଗ୍ କେନ୍ତେ କରି ବନାସନ୍ ଯେ ବି ମୁଇଁ ନାଇଁ ଜାନିଥାଇ। ଦିଦି ଘରର୍ ବ୍ଲଗ୍ ଦେଖିକରି ନ ମତେ ବି ଗୁଟେ ଇଣ୍ଟରେଷ୍ଟ ହେଲା ଯେ ମୁଇଁ ବି ଗୁଟେ ଭିଡ଼ିଓଟେ କରସି। ଆଉ ସବୁବେଲେ ଇ ଲୋକର୍ ଛୁଆମାନଙ୍କର୍ ସ୍ମୃତି ରହିବା। ମୋବାଇଲ୍ ମାନଙ୍କୁ ତ ସବୁବେଲେ, କେତେବେଲେ ବି ଦେଖୁଛ, ଫଟୋ ଫୁଟା ବି ରହି ନାଇଁ ପାରେ। ଦେଖସ, ଯେନ୍ତି ହଉ ଫୁଲ୍ ହେଇଗଲେ ମାତ୍ରକେ, ଗ୍ୟାଲେରୀ ଫୁଲ୍ ହେଇଗଲେ ମାତ୍ରକେ ସବୁ ହଟବା ହିଁ ହଟବା। ମୋବାଇଲ୍ କେନ ହଜିଗଲେ ବି ଗଲା ସବୁ ଫଟୋ। ତ ତେହିଲେ ବୋଲିକରି ମୁଇଁ ବି ଭିଡ଼ିଓଟେ କରସି। ଆଉ ଯଦି ଭିଡ଼ିଓ କଲ, ସବୁଦିନ ହେଲେ ସ୍ମୃତି ବାଗିର୍ ରହିଯିବା। ଟିଭିରେ ବି ଲଗେଇଦେବ ବୋଲେ ଆରାମସେ ଛୁଆମାନେ ବି ଦେଖିପାରବେ। ଆଉ ଆଜିର ମୁନୁଷ୍ କାଏଲ୍ ନାଇନ। ଏଇଟା ଦେଖୁନ୍, ଦିଦିଙ୍କର ମା ଯେ ମୋର୍ ସେଟା କଥା ଲାଗୁଥିଲେ। ଆଉ ମୁଇଁ କିନି ଯାଇଥିଲି ହେଟା ଦିଦି ଘରକେ ଭେଟ୍ ପଡ଼ି। ଇହାଦେ ଯଦି ତାକର୍ ଶାଶୁ ଥିତେ, ବହୁତ ଉଷଦ୍ ହେଇଥିତେ ତାକର୍ ଘରେ। ଇହାଦେ ବହୁତ ବର୍ଷର୍ ବାଦ୍ ଦେଖୁନ୍, ଇଟା ଛୁଆ ପିଲା ଯୁଗଡ଼େ ହେଲେ। ଭଗବାନ୍ ଜାଣା ବି ଦେସନ୍, ଜାଣା ବି ହେସି କିନି ଭଲର୍ ଲାଗି ହେସି। ହେତ୍କି ଦିନ୍ ଜାନିକରି ଭଗବାନ୍ ନାଇଁ ଦଉଥେଁ। ଇହାଦେ ଦେଖୁନ୍, ତାକର୍ ୟୁଟ୍ୟୁବ୍ ବି ସକ୍ସେସ୍ ହେଇଗଲା। ଆଉ ଦେଖୁନ୍, ତାକର୍ ଫ୍ୟାମିଲି ବି ପୁରା ହେଇଗଲେ। ତାମାନେ ସବୁବେଲେ କହୁଥିଲେ ଯେ, ଏତେ ବରଷ୍ ହେଇଗଲାନ, ବୁଢ଼ା ବୁଢ଼ୀ ଟାଇମ୍‌କେ ମହାପ୍ରଭୁ ଭଗବାନ୍ ଦେବା ବୋଲକେ। ଦେଖୁନ୍, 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 ଭଗବାନ୍ ବି ଦେଇ ଦେଇ ବହୁତ ବଢ଼ିଆ ସେ ବାବୁ ନିନିଟେ ଦେଇଦେଲେ। କେତେ ବଢ଼ିଆ, ଭଗବାନ୍ ଜାଣା ବି କରସନ୍, ଭଲର୍ ଲାଗି କରସନ୍। ଆଉ ଇଟା ଦେଖୁନ୍, ଦିଦି ଘରେ ଇ ରୁମ୍‌ରେ ରହୁଥିଲେ। ତ ଇଟା ତାକର୍ ମା, ଏଟା ନାଇଁ ଖାଇଥାଇନ, ମୁଇଁ ବାବୁକେ ଟିକେ ଧରିଦେଲି। ଆଉ ତାକର୍ ମା ତାପରେ ଖାଏଲେ, ଆଉ ମୁଇଁ ଆମର୍ ବାବୁମାନଙ୍କୁ ନେନି, ଆଉ ଟିକେ ଧରିଦେଲି, ଆଉ ତାପରେ ଯାଇକିରି ମୁଇଁ ଆସ୍ଲି। ଆଉ ଇହାଦେ ଯଦି ଆମର୍ ଆଦର୍ଶ ଯଦି ଛୋଟ୍ ନାଇଁ ଥିଲେ କିନି ମୁଇଁ ବନେ ଘରେ ରହିଥିତି। ପଡ଼ିଗଲା? ଇ ଲଗାଲା ବେଲେ? ନାଇଁ, ହେନ ସିଆଡ଼େ ଶୋଇଥିଲି। ହଁ। ଏନ୍ତା କରି ସେ ଭେଣ୍ଡି ଭିତରେ ରଖି। ଆଉ କିନି ଇଟା ଦେଖୁନ୍, ମୁଇଁ କିନି ଦିଦି ଘରର୍ ହେନୁ ପଲେଇ ଆସ୍ଲି। ଆଉ ଇଟା ଦେଖୁନ୍, ମନ୍ଦିର୍ ପ୍ରତିଷ୍ଠା ହଉଛେ ସଞ୍ଜାରେ। ଆଉ ଆମର୍ ଇ ପାଖେ, ସାଁସପୁରର ପାଖେ କିନି ସଞ୍ଜା ଅଛେ, ରୋଡ୍ ତରେ ତରେ ହନୁମାନ ମନ୍ଦିର୍ ପ୍ରତିଷ୍ଠା ହଉଛେ। ଇଟା ଦେଖୁନ୍, ଆମର୍ ଇ ଯେନ୍ ରହୁଛୁଁ ଗାଁନୁ କିନି ନେଇଥିଲେ ସେ ଜୁଗାର୍ ଜୁଗରି। ଏଟା ବସିଥିଲୁ ସଭେ, ଅଧା ଚାଲ୍ତେ ଲଉଥିଲେ, ଅଧା ଟ୍ରାକ୍ଟରରେ ଆସୁଥିଲେ। ତ ଏଇଟା କିନି ବସିଥିଲୁ, ସମକୁ ଅଟକିଥିଲୁ, ଅଧେ ଅଧେ କରି, ଅଧେ ଅଧେ କରି ଆସୁଥିଲେ। ଆଉ ଏଇଟା ଦେଖୁନ୍, ମନ୍ଦିର୍ ନିକି କିନି ପଲେଇ ଆସ୍ଲୁ। ଏଇଟା ଆମର୍ ଗାଁ କହେମି, ଇହାଦେ ଆମେ ଇନୁ ରହୁଛୁ ବେଲେ ଆମର୍ ଗାଁ କହେମି ନାଇଁ। ବେଲେ ଇନୁ କିନି ଆମର୍ ଇ ଗାଁର୍ ଲୁକେ ଦେଖୁନ୍, ହେଟା ବୟା ବୟା ତେଲ୍ ଯାଉଛନ୍। ଆପଣମାନେ ଦେଖିବେ, ଆଗ୍କେ ଆଗ୍କେ ଦେଖୁନ୍, ଲାଇକ୍ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଇନୁ କିନି ଗାଁନୁ ଯେତେ ଜିନିଷ୍ ଇଟା ନେଇଥିଲୁ କିନି, ଇନୁ କିନି ପେନ୍ ଫୁଲ୍ ଦେଇକରି କଲସ୍ ବସେଇକରି ଏଟା ପୂଜା କରି ଦଉଛନ୍ ପଣ୍ଡିତ୍। ତ ଏଇଟା ଦେଖୁନ୍, ଆମର୍ ଗାଁ ଯେତେ ଯାଇଥିଲୁ, ଏଇଟା ସଭେ ଠିଆ ହେଇଥିଲୁ। ଆଉ ଏଇଟା ଦେଖୁନ୍, ସବୁକେ ଟିକେ ପୂଜା ପୂଜି କରି ଦଉଛନ୍। ଆଉ ଭିତରେ ଆମେ ଭାଉଁରେ ବୁଲିଛୁଁ। ଆଉ ଏଇଟା ଦେଖୁନ୍, ଆମର୍ ଆଦର୍ଶକେ କିନି ମୁଇଁ ଟ୍ରାକ୍ଟରରେ ବସେଇ ଦେଇଥିଲି ଆଉ ମୁଇଁ ଚାଲି ଚାଲି ଆସିଥିଲି। ଆଉ ଏଇଟା କିନି ନାସ୍ତା ଦେଇଥିଲେ ଖାଇବାର୍କେ ଦିଏ। ମୁଇଁ ଏଇଟା କିନି ନାସ୍ତା ଦେଲା ଜାଗାନୁ ଟିକେ ସୁଟିଂ କରିଦେଇଛେଁ। ଆମର୍ ଆଦର୍ଶକେ ନାଇଁ କହନ, ବଡ଼୍ ଲୋକର୍ ବାଗିର୍ ଛୁଆ ବୋଲିକରି ଯଦି ଯୁଡ଼େ ଦେଇଦେଲେ ବେଲେ ପୁରା ନାଇଁ କହନ, ଏଇଟା ମତେ ଏତେ ଦେଇଛନ୍, ମୁଇଁ ନାଇଁ ଖାଏଁ ବୋଲିକରି କହୁଥାଏ। ଆଉ ଇଟା ଦେଖୁନ୍, ସଭେ ଇଟା ବସିଛୁଁ। ଏଟା ଦେଖୁନ୍, ଆମର୍ ବାବୁ ବସଲା। ଆମେ କିନି ଯାଇଥିଲୁ ଚାଲତେ ଚାଲତେ, ତ ତାର୍ ବାପା କିନି ଆମକୁ ତାମାନେ ଗାଡ଼ି ଚଲେଇ କରି ଆସ୍ଲେ ଆଉ ଆମକୁ ନେଇଯାଇଥିଲେ। ଇନୁ ମୋର୍ ଭିଡ଼ିଓକେ ରଖୁଛେଁ, ଫେର୍ ନେକ୍ସଟ ଭିଡ଼ିଓରେ ଦେଖା ହେମା। ଟାଟା।